ହ୍ୟାଲୋ ଫ୍ରେଣ୍ଡ, ସମକୁ ମୋର୍ ଜୁହାର। ମା ସମଲେଇ ସମସ୍ତଙ୍କୁ ଭଲ୍ ଭାବରେ ରଖିଥାଉନ୍। ଆଉ ଇଟା ଦେଖୁନ୍, ମୁଇଁ ନୂଆ ରେସିପିଟେ ନେଇକରି ଆସିଛେଁ। ଆଉ ଇଟାକେ କାଣା ବୋଲସନ୍, ମୁଇଁ ନି ଜାନି, ହେଲେ ଆପଣମାନେ ଇଟାକେ କାଣା କହେସନ୍ ଯେ ମୋର୍ ଭିଡ଼ିଓକେ ଫୁଲ୍ ୱାଚ୍ କରି ଦେଖୁନ୍ ଆଉ କହୁନ୍ କାଣା ବୋଲିକରି ତାର୍ ନାଁ କହେସନ୍ ଯେ। ମୁଇଁ କରିଦେଇଛେଁ, ହେଲେ ଇଟା କାଣା ଯେ ଆପଣମାନେ କହେବେ। ମୋର୍ ଭିଡ଼ିଓକେ ଫୁଲ୍ ୱାଚ୍ କରି ଦେଖୁନ୍। ଇଟା ଫାଷ୍ଟରୁ ମୁଇଁ ମଇଦା ନେଇଛେଁ, ଅଧା କେଜି ମଇଦା ନେଇଛେଁ। ଆଉ ଏଥିରେ ଆମେ ହେତେ ଦେମା ଲୁଣ, ସ୍ୱାଦ ଅନୁସାରେ ଦେମା। ଆଉ ଏଥିରେ ମୁଇଁ ଘିଅ, ଇଟା ମୁଇଁ 100 ଗ୍ରାମ ଖଣ୍ଡେ ଘିଅ ଦେଇ ଦେଇଛେଁ। ଆଉ ଇଟାକେ ଭଲ୍ କରି ଆମେ ହେତେ ପୁରା ମିକ୍ସ କରିଦେମା, ସବୁଆଡ଼େ ଯେନ୍ତା ମିକ୍ସ ହେଇଯିବା। ଦେଖୁନ୍, ଏଟାକେ ଆଉ ଟିକେ ମୁଇଁ ଘିଅ ଦେଇଦେଲି, ନାଇଁ ହେଇପାରଲା। ଘିଅ ଏନ୍ତା ହିସାବରେ ଦେବେ, ଯେନ୍ତା କି ମଇଦା ପୁରା ହାତେ ମୁଠା କଲେ ମୁଡ଼ା ହେଇକରି ମୁଡ଼ା ହେବା, ଏନ୍ତା ହେବା, ସେନ୍ତା ହିସାବରେ ମୁଇଁ କରିଛେଁ। ତାପରେ ଏଇଟା ପାଣି ଦେଇକରି ମୁଇଁ ଚଟକି ଦେଇଛେଁ ସବୁକେ। ଆଉ ଆମେ ଗଜା, ବାଲସେଇ ଏନ୍ତା ଜିନିଷମାନେ ଯେନ୍ କରସୁଁ, ହେନ୍ତା ହିସାବରେ ଆମେ ଏଇଟା ମଇଦାକେ ଚିଟକିଛେଁ ମୁଇଁ। ଆଉ ଏଟାକେ ଗୁଟେ ନୂଆ ହିସାବରେ ମୁଇଁ କରୁଛେଁ, କେନ୍ତା କରି କରୁଛେଁ ଆପଣମାନଙ୍କୁ ଦେଖଉଛେଁ ସବୁ ଡିଟେଲ୍। ଆପଣମାନେ ମୋର୍ ଭିଡ଼ିଓରେ ଯୁଡ଼ି ହେଇକରି ରହୁନ୍। ଆଉ ଯେନ୍ମାନେ ଏଇଟା ନୂଆ ହେଇକରି ଦେଖୁଛନ୍, ସବସ୍କ୍ରାଇବ୍ କରିଦଉନ୍ ଆର୍ ବେଲ୍ ଆଇକନ୍କେ ଦବେଇ ଦଉନ୍ ଆର୍ ଅଲ୍ ଅପସନ୍କେ ଦବେଇ ଦଉନ୍। ଆଉ ଏଇଟା ଦେଖୁନ୍, ମୁଇଁ ହେଟାକେ ଚଟକି କରି ଉଦା କପଡ଼ାରେ ଢାପିକି ରଖିଦେଇଛେଁ। ଇଟା ମୁଇଁ ଭାଜି ଦେଇଛେଁ ଘିଅ ଟିକେ ଦେଇକିରି, ଆଉ କାଜୁ, କିସମିସ୍ ଆଉ ଯେ ବାଦାମ କରି ମୁଇଁ ଭାଜି ଦେଇଛେଁ ଟିକେ। ତାପରେ ଏଥିରେ ଦେଖୁନ୍, ମୁଇଁ କାଣା ଦଉଛେଁ ଯେ, ଏଇଟା ନଡ଼ିଆ କୁରା, ଆମେ ଯେନ୍ ମାର୍କେଟରେ ମିଲସି ଶୁଖା ନଡ଼ିଆ, ସେ ନଡ଼ିଆକେ ମୁଇଁ ଏଥିରେ ଦେଇଛେଁ, ଟିକେ ଭାଜି ଦଉଛେଁ। ଦେଖୁନ୍, ଟିକେ ଭାଜି ଦେଲିନ ଆର୍ ଅଲଗେଇ ଦେଲି। ଆଉ ଏଥିରେ ଆମେ ଏହେଦେ ଦେମା ଖୁଆ, ମୁଇଁ ଦେଇ ଦେଇଛେଁ। ଏଇଟା ଖୁଆ 100 ଗ୍ରାମ ଖୁଆ ଏଇଟା। ଖୁଆକେ ମୁଇଁ ଇଟା ତେଲ ଟିକେ ଦେଇକିରି ତାହାକେ ପୁରା ମେଲ୍ଟ କରବାର୍ ଲାଗି ମୁଇଁ କଢ଼େଇରେ ଟିକେ ଏଇଟା ତାକେ ଏଇଟା ଦେଇ ଦେଇଛେଁ। ମେଲ୍ଟ ହେଇଗଲାନ। ତାପରେ ସେ ନଡ଼ିଆ କୁରାକେ ମୁଇଁ ସେଥିରେ ଦେଇଦେଲି। ଆଉ ଏଇଟା ସବୁ ଯାକ ଘାଣ୍ଟି ଦେଲିନ। ଏଇଟା ପୁରା ସେ ପୁର ହେଇଗଲା। ଆଉ ଲାଷ୍ଟରେ ମୁଇଁ ଏଇଟା ଇଲାଚି ଗୁଣ୍ଡ ଟିକେ ମୁଇଁ ଦେଇ ଦେଇଛେଁ, ଭଲ୍ ବାସ୍ନା ହେବାର୍ ଲାଗି। ଆଉ ଇ ପୁରକେ ଆମେ ସେ ଯେନ୍ ମଇଦା ଚିଟକି ଥିଲା, ଆମେ ସେଥିରେ ବନାମା। ତାପରେ ଏଇଟା ମୁଇଁ ଚିନି ଭୁଲି ଯାଇଥିଲି। ଏଇଟା ଚିନିକେ ମୁଇଁ ଗ୍ରାଇଣ୍ଡିଙ୍ଗ କରି କରି ଚିନି ସେଥିରେ ଯେନ୍ତା ଲାଗ୍ବା ସେନ୍ତା ହିସାବରେ ମୁଇଁ ଦେଇ ଦେଇଛେଁ ସେ ପୁରରେ। ଏଇଟା ପୁର ବନାମା। ଆଉ ଏଥିରେ ମୁଇଁ ଚିନି ବି ଦେଇଦେଲି। ଆଉ ଦେଖୁନ୍, ଢାପିକରି ଏଇଟା ରଖିଥିଲି ଚଟକି କରି ଯେନ୍, ସେଥିରେ ଆମେ ଏବେ ବନାମା। ମୁଇଁ କାଣା କରୁଛେଁ ଆପଣମାନେ ଦେଖୁନ୍। ଏଟାକେ ଆମେ ବେଲି ଦେମା। ମୁଇଁ ବେଲି ଦେଇଛେଁ ବଡ଼ ବଡ଼ ସାଇଜରେ। ଆଉ ଏଇଟା ଗୁଟେ ଛାଞ୍ଚରେ ଗୁଟେ ଛାଞ୍ଚଟେ ନେଇକିରି ମୁଇଁ ଏଥିରେ ସେ ପୁରକେ ଷ୍ଟଫିଂ ଦେଇକରି ମୁଇଁ ଏଥିରେ ବନାମି। ଦେଖୁନ୍, କେଡ଼େ ସୁନ୍ଦର ସୁନ୍ଦର ହେବା ଯେ। ଆଉ ଏନ୍ତା କରି ମୁଇଁ ସବୁକେ ବନେଇ ଦେଇଛେଁ। ଦେଖୁନ୍, କେନ୍ତା ସୁନ୍ଦର ହେଇଛେ। ଆଉ ଏନ୍ତା କରି ସବୁ ଯାକକେ ମୁଇଁ ଏନ୍ତା ବେଲି ବେଲି କରି ସବୁ ପୁର ଭରି ଭରି କରି ମୁଇଁ କରିଛେଁ। ଆଉ ଇଟା କାଣା କହେସନ୍ ଯେ ତ ମୁଇଁ ଜାନିନି, ଆପଣମାନେ କହେବେ କମେଣ୍ଟ କରି କରି। ଆଉ ଭଲ୍ ଲାଗଲେ ଭିଡ଼ିଓଟା ଲାଇକ୍ ସେୟାର କରବେ, ଆରୁ ଇ ରେସିପିଟା ଆପଣମାନେ ନିଜର୍ ଘରେ ବି କରି କରି ଖାଇପାରବେ। ମାସେ ମାସେ 1.5 ମାସ୍ ତକ୍ ବି ଇ ଜିନିଷଟା ରହିପାରବା। ଘରେ କରି କରି ରଖିଦେଇଥିଲେ ଆରାମସେ ଖାଇପାରବେ। ମାସେ ତକ୍ ବି କିଛି ଖରାପ୍ ନାଇଁ ହୁଏ ଇଟା। ଆଉ ଦେଖୁନ୍, ଏଇଟା ମୁଇଁ ଏନ୍ତା କରି ସବୁ ଯାକ ଏନ୍ତା ବନେଇ ଦେଇଛେଁ। ତିନ୍ ତିନ୍ କୁଣିଆ ହେଇକରି ସିଙ୍ଗଡ଼ା ଟାଇପ୍ର ହେଇଛେ। ଆଉ ମୁଇଁ ଇ ଛାଞ୍ଚରେ କରିଛେଁ। ସବୁ ଯାକ ମୁଇଁ ଏନ୍ତା କରି ସବୁ ଯାକ କରିଦେଇଛେଁ। ଦେଖୁନ୍, ପୁରା ଏଇଟା କରିଦେଲିନ। ତାପରେ ଚାଲୁନ୍, ଚାଲୁନ୍ ଯିମା ଗ୍ୟାସ୍ ପାଖ୍କେ। ଗ୍ୟାସ୍ରେ ତେଲ, ଗ୍ୟାସ୍ ଠାନ୍କେ ଯାଉଁ। ଆରୁ ଗୁଟେ କଡ଼େଇରେ ମୁଇଁ ତେଲ୍ ବେଶୀ ଟିକେ ଦେବେ। ଆଉ ମୁଇଁ ଗୁଟେ ଅଧା ଲିଟର ତେଲ ଦେଇ ଦେଇଛେଁ, ଛୋଟ୍ କଡ଼େଇଟେ ବୋଲି କମ୍ ଦିଶୁଛେ। ଆଉ ସେଥିରେ ମୁଇଁ ଏସବୁକେ ଛାନି ଦଉଛେଁ। ଇଟା ଯେତେବେଲେ ଛାନବେ, ତେଲ୍‌କେ ବେଶୀ ଗରମ୍ ନି କରବେ, ପୁରା ବହୁତ କମ୍ ଆଞ୍ଚରେ କରବେ। ଆଉ ତେଲ୍ ବି ବେଶୀ ଗରମ୍ ନି ହେବାର୍ ଆଗରୁ ଇଟାକେ ଆପଣମାନେ ପକାବେ ଯେ ଭଲସେ ପୁରା ଖାସ୍ତା ହେଇକିରି ହେବା। ଦେଖୁନ୍, ସବୁ ଯାକ ମୁଇଁ ଏନ୍ତା କରି ପକେଇ ଦଉଛେଁ। ଆରୁ ବେଶୀ ହାଇରେ ଦେଇଦେବେ ଆରୁ କରିଦେବେ ବୋଇଲେ ଭିତରେ କଞ୍ଚା ହେଇଯିବା ଆର୍ ଭଲସେ ହୁଏ ନାଇଁ। ଦେଖୁନ୍, ପୁରା ବେଷ୍ଟ ହେଲା। ଆଉ ଇଟା କରି କରି ଖାଉନ୍। ଇଟା ପୁରା ଘରେ ଆପଣମାନେ ରଖିକିରି 15 ଦିନ, ମାସେ ତକ୍ ବି ରହିପାରବା ଇଟା। ଆଉ ବହୁତ ଟେଷ୍ଟି ବି ଲାଗ୍ସି। ଇଟା ଏନ୍ତା କରି କରୁନ୍, ଦେଖୁନ୍ କେନ୍ତା ହେଇଛେ ଯେ ଭିତରେ ସେ ପୁର ଯାକ ଭରା ହେଇଛେ। ଆଉ ଏନ୍ତା କରି କରିଛେଁ ମୁଇଁ, ସବୁ ଯାକ ଦେଖେଇଦେଲିନ। ମୋର୍ ଭିଡ଼ିଓ ଫୁଲ୍ ୱାଚ୍ କରବାର୍ ଲାଗି।